ମନ୍ଦିରେ। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ମନ୍ଦିରେ। ଆଗ ସର୍ବେ ମହାଚାନ୍ଦି କୃଷ୍ଣ ମାୟାରେ ନ କରି ଗ୍ରହ ବେପାର। ଆଗ ମହନ୍ତ ସମୟ ଦୂତିକା ବିଜୟ। ଦେଖିଣ ଯଶୋଦା ସୁତ ଗୋ ଦୂତିକା, ଦେଖିଣ ଯଶୋଦା ସୁତ। କଲା କାହ୍ନୁ ବାପ ଧନ। କହ ଦୂତିକା ଭଲେ ଥା। ଏ ମା, ତମେ କେ ଗୋ ବାବୁ? ଏ ବୁଆ, ତମେ କେ ଗୋ କାକି? କାକି ବୋଲଛେ ମତେ। ମତେ ନନା ବଲବୁ ରେ ଗାଡ଼ସୁଆ। ଏ ଗୋ ବାବୁ ବୋଇଲେ କାକି ବୋଲବାର ଅଭ୍ୟାସ ଅଛେ। ମୁଇଁ ତୋର ବୁଆର ବାଇ ନାଇଁ କେଁ? ମୁକୁନ୍ଦ କେ କାଁ ବଲସୁ? ମୁକୁନ୍ଦ କେ? ହଏ। କକା ବଲସି ଯେ। ତାର ବାଇ ନାଇଁ କେଁ ମୁଇଁ ବଡ଼? ଓ। ନା ଗୋ। ବୋଇଲେ ନନା ବୋଲିବେ ତମକୁ? ନା ଗୋ ବାବୁ। ହଁ ଗୋ। ଯେ କାଁ ହେଲା, କାଁ କଥା, କାଁ ବାର୍ତ୍ତା, ମତେ ଅର୍ଦ୍ଧ ନିଶାରେ ଦେଖା ଲାଗଲ ଗୋ ବାବୁ। ଆମକୁ ବହୁତ ବଡ଼ ବିପଦଟେ ପଡ଼ିଛେ ଦୂତୀ। ମା, ବିପଦ ବେଲେ ଏଡ଼କି ଅଛେ କେଁ? ବିପଦ ମାନେ ହେଡ଼େ ଥିସି କାଁ ଗୋ? କି ବିପଦ ବେଲେ? ବିପଦ ବେଲେ ଛୋଟ ଥିସି। ହଁ, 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 କହେମି ବା, କହେମି, କହେମି। ଆର୍ କେନ୍ ଭାଟିର୍ ମଦ କେନ୍ତା ଯେ ସେଟା ବି କହେମି ପୁତା। କହେମ, ହଏ। ଯା। କେନ୍ ଭାଟିର୍ ମଦ କେନ୍ତା? ତାର୍ ଗତି ଦେଖ ଗୋ ମା, ହଗେ ହେଇଛେ କି ମୁତେ ହେଇଛେ ଯେ। ହଏ। ମଛି ବୁଡୁଛେ। ଆଚ୍ଛା, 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 ଆଚ୍ଛା। ହଁ। ହେଲେ ଦୂତୀ ଗୋ, ଆମେ ତମକୁ ମନର କଥାଟେ କହେମୁ ବୋଲି ଡାକିଛୁ ଗୋ ଦୂତୀ। ସତ୍ କଥା ଗୋ ବାବୁ। ସତ୍ୟ ଗୋ ଦୂତୀ ଗୋ। କହ ଗୋ ବାବୁ ସତେ ଗୋ, ସୁନା ଡାକଲ କା ପୁତ। ଆଗୋ! ପିଲାକେ ତୁଇ କାଣା ଭାବଲି ଯେ, ପିଲାକେ ତୁଇ କୁତା ବଲ। କୁତା ବଲସ। କୁତା ବଲ, ଯୁଡ଼ି ଝାଡ଼ମି କେ ରେ। କେତେ ଲୋକକେ ଝାଡ଼ଲୁ ନ? 12 ଜଣକେ ଝାଡ଼ଲି ନ। ଆର୍ ମୋର୍ ସଙ୍ଗେ 13 ଜଣ ହେବେ। ହେବା। ହଁ? ହଁ। ଦେଖ ତ କୁତା ବୋଲୁଛନ୍। ପିଲାକେ କାଣା ଦେ କୁତା କହେଲୁ ଗୋ? ତୋର୍ କାନେ ମକରା ମୁତିଛେ ରେ ଗାଡ଼ସୁଆ। କାଁ ବୋଇଲ? ତୋର୍ କାନେ ମକରା ମୁତିଛେ। ମୁଇଁ କହେତି ନ ନାଇଁ ହେବା ତେନ୍। ପିଲାକେ ଛୁଆ ପୁତା ବୋଇଲି। ବୋଇଲେ ଛୋଟ ଛୁଆ। ଓ, ଛୋଟ ଛୁଆକେ ଛୁଆ ପୁତା ଯେନ୍ ବୋଲସନ୍ ଯେ। ଓ, ମୁଇଁ କୁତା ବେଲେ ପିଲାକେ କହେଲା। ନାଇଁ, କୁତା ନାଇଁ ବୋଲି ପଡ଼ିବ। ଝାଡ଼ି ଦେମି କେ ବୋଲ। ଇ ରିସ୍ ଦେଖ ଗୋ ମା, ପରର୍ ମାଇଝି କେନ୍ତା ରିସ୍ କରୁଛେ ବେଲେ ତାର୍ ମାଇଝି କାଁ ନାଇଁ କରୁଥିବା ଘରେ। ଏ, ହେଟା ନାଇଁ କହନ। ହଁ? କହେଲା କଥା। ତୁଇ ତ ଛଞ୍ଚ ନାଇଁ ରଖି ଦଉଥିବୁ ନା ତୋର୍ ମାଇଝିକେ। ହଏ, ହଏ। ବାବୁ ଗୋ। ଦୂତୀ ଗୋ। କହ ଗୋ ବାବୁ ସତେ ଗୋ, ସୁନା ଡାକଲ କେ ପୁତା। ଏ ହଏ। କହ ଗୋ ବାବୁ ସତେ ଗୋ, ସୁନା ଡାକଲ କେ ପୁତା। ତୁମ ଡାକ ଶୁନି ପଲେଇ ଆଇଛେ, ତୁମ ଡାକ ଶୁନି ପଲେଇ ଆଇଛେ, ଛାଡ଼ି କରି କବାର ଗୁତା। କହ ଗୋ ବାବୁ ସତେ ଗୋ, ସୁନା ଡାକଲ କେ ପୁତା। କହ ଗୋ ବାବୁ ସତେ ଗୋ, ସୁନା ଡାକଲ କେ ପୁତା। ବାବୁ ଗୋ। ଦୂତୀ ଗୋ। ଟାଉନା ତୋର ହେଲା ରେ ସୁନା, ମନକେ କରି ଅଭାବ। ହଜି ଯାଇଥିଲେ ଖୋଜି ଆଣି ଦେବି, ଗଢ଼ି ଦେବି ନୂଆ ଭାବ। ସତେ ବୋଇଲ ଯେ। ସତ୍ କଥା ଗୋ ବାବୁ। ସତେ? କାଏଁ ଟାଉନା ତୋର ହେଲା ରେ ସୁନା, ମନକେ କରି ଅଭାବ। ହଜି ଯାଇଥିଲେ ଖୋଜି ଆଣି ଦେବି, ଗଢ଼ି ଦେବି ନୂଆ ଭାବ। ଗଦାଧର ସୁଲେକେଲା ଘର। ଗଦାଧର ସୁଲେକେଲା ଘର, ଘାରି ହେଉଛେ ମୋର୍ ମଥା। କହ ଗୋ ବାବୁ ସତେ ଗୋ, ସୁନା ଡାକଲ କେ ପୁତା। କହ ଗୋ ବାବୁ ସତେ ଗୋ, ସୁନା ଡାକଲ କେ ପୁତା। ହଏ, ହଏ। କରୁଛି ଗୋ। କାଣା ହେଲା, କାଁ କଥା, କାଁ ବାର୍ତ୍ତା ମା, ମତେ ଟିକେ ଜଲଦି କହ। ତମକୁ ଟିକେ ଜଲଦି କହମା। ହେଲେ କହିଦେମା ଗୋ ଦୂତୀ। ନା, ରଖିଥିବ କେ? ସେ ଆଜ୍ଞା ଗୋଟେ ଯେନ୍ ପ୍ରଶ୍ନ କରିଥିଲେ। କାଁ ପ୍ରଶ୍ନ? 56 କୋଟି ଜୀବକେ 52 କୋଟି ଭଣ୍ଡା। ଭଣ୍ଡା। ଯେ କେନ୍ ଚାର କୋଟି ଭଣ୍ଡାରକେ ବାରଣ କରାଗଲା? ଆଚ୍ଛା, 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 ଆଚ୍ଛା। ଇ କଥା ମାନେ ସେ ଆଜ୍ଞା ଗୋଟେ ପଚରେଇଛନ୍। ହଁ। ଠିକ୍ ତ କହିଛନ୍। ଠିକ୍ କହିଛନ୍। ଠିକ୍ କହିଛନ୍। ହେଲେ ଦୁଃଖ, ସୁଖ, ଭଲ, ମନ୍ଦ। ଆଚ୍ଛା। ଏନ୍ତା କରି ଚାରଟା ଅଛେ। ଦୁଃଖ, ସୁଖ, ଭଲ, ଭଲ, ମନ୍ଦ। ହଁ। ଏନ୍ତା କରି ଚାରି ପ୍ରକାର ଅଛେ। ହଁ, ହଁ। ହଁ। କିଏ ଗୋଟେ ଆଜି ପୂଜା ପାଠଟେ କରୁଛେ। ହଁ। ଆଚ୍ଛା। ଗୁଟେ ଦିନ ସେ ଉପାସ ରହିଗଲା। ଆଚ୍ଛା। କିଏ ଗୋଟେ, ହଁ। କିଏ ତାକର ଘରେ ଗୁଟେ ଦୁଃଖଟା ପଡ଼ିଗଲା। ଆଚ୍ଛା। ସେଟା ତାକର ଘରେ ରନ୍ଧା ବସା ନାଇଁ ପଡ଼ବା। ନାଇଁ ପଡ଼ବା। ବେଲେ ଦୁଇଟା। ହଁ, ହଁ। ତାପରେ ଆର୍ ଗୁଟେ ଘରେ କିଏ ଜଣେ ମରିଯିବା। ହଁ, ହଁ। ତାକର ଘରେ 2 ଦିନ, 3 ଦିନ। ହଁ। ତାକର ନେ ବି ରନ୍ଧା ବସା ନାଇଁ ପଡ଼େ। ନାଇଁ ପଡ଼େ। ବୋଇଲେ ଯଦି ଆମର ଛୁଟିଆ ଗାଁନେ ଯଦି ହେତେ କଥା ହଉଛେ, ହଁ। ଇ ପୃଥିବୀ ନେ କେତେ, ଆଚ୍ଛା, କେତେ କୋଟି ଜୀବନ ଥିବ। ସେଥିର୍ଲାଗି, ହଁ, ହଁ, ସେ କବିମାନେ ବର୍ଣ୍ଣନା କଲେ ଯେ, ହଁ, ହଁ। 56 କୋଟି ଜୀବକେ 52 କୋଟି ଭଣ୍ଡା। ଭଣ୍ଡା। ହେଥିର୍ଲାଗି ଚାର କୋଟିକେ ବାରଣ କରିଛନ୍। ଆଚ୍ଛା, ଆଚ୍ଛା। ହେଲା। ବାବୁ ଗୋ। ହଁ। ଯେ କାଁ ହେଲା କହ ଗୋ ପିଲା? କାଁ ହେଲା ଯେ? ଆଗ ଦୂତୀ କହୁଛେଁ ଶୁନ। ଶୁଣ ଗୋ ପହଲା। ଆଗ ଦୂତୀ କହୁଛେଁ ଶୁନ। ଇ ମତେ ଗଲା ରାତି ଦୂତୀ ହେଲା ସପନ। ହେଲା ସପନ ଗୋ, ହେଲା ସପନ। କେବା? ନାଇଁ ରେ ଟେପରା। ହଁ। ଇ ସପନ ଦେଖଲୁ ଯେ, ଠିଆ ଠିଆ ଦେଖଲୁ କି ଶୁଇକିନା ଦେଖଲୁ ବୁଆ? ହେ ଗୋ, କିଏ ଆର୍ ଠିଆ ଠିଆ ଦେଖସନ୍ କେ? ଶୁଇକିନା ତ ଦେଖୁଥିଲି ଗୋ। ଇ ଆମର ଢୁଲିଆ ସପନଟେ ଦେଖଲା ନା ଗୋ? ଏ, ମୋର ସପନର କଥାବାର୍ତ୍ତା ନାଇଁ କହେ। କାଲି ଠିଆଡ଼େ ଠିଆଡ଼େ ଦେଖଲୁ ପରେ। କେନ୍ ହିସାବେ ଦେଖି ଦେଇଛେ ଯେ କହେଲେ ସରେନି। ଅରନ୍ ଛାଡୁଛୁ ନ। କାଣା ଅରନ୍ ଛାଡ଼ମି? ହଁ। ବାତି, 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 ବାତି ଢେଗଲେ ଆନୁଛେ। ସତ୍ କଥା ଗୋ। ହଁ, କେନ୍ତା? ଇ ଢୁଲିଆ ସପନଟେ ଦେଖଲା ଯେ ମା, ଢୁଲିଆକେ ପରେ କୁକୁର ମାନେ ଘିଚି ନଉଛନ୍ ପରେ ଜଙ୍ଗଲ ଭିତରେ। ହଁ, କୁକୁର ମାନେ କି? କୁକୁର ମାନେ ଘିଚି ନେବେ କାକୁ ମା। ହେଟା ଯମର ଦୂତ ମାନେ ଆସିଥିଲେ ଗୋ। ହଁ? ହଏ। ଆଉ କହ ଗୋ ବାବୁ। ଆଗ ଦୂତୀ କହୁଛେଁ ଶୁନ। ଆଗ ଦୂତୀ କହୁଛେଁ ଶୁନ। ମତେ ଗଲା ରାତି ଦୂତୀ ହେଲା ସପନ। ହେଲା ସପନ ଗୋ, ହେଲା ସପନ। ମତେ ଗଲା ରାତି ଦୂତୀ ହେଲା ସପନ। ହେଲା ସପନ ଗୋ, ହେଲା ସପନ। ହେଲେ ଦୂତୀ ଗୋ, ଇ ଚନ୍ଦ୍ରମୁଖୀ ପଲଙ୍କେ ବସି, ଅଙ୍ଗକୁ ମୋର୍ ଦିଗେ ଗାଉଁସି। ଅଙ୍ଗକୁ ଗଦିଆଉଁସି। ଆଜ୍ଞା, ତମେ କହେଲଟା ନି ସେ। ଆଜ୍ଞା। ଯେ କେନ୍ ଜିନିଷ୍ ଥି ବାରଣ ନି ନା, ସେ ଜିନିଷ୍ କହିନି, କହିପାରଲ? ବାରଣ ନାଇଁ ନ ବୋଇଲେ। 56 କୋଟି ଜୀବକେ 52 କୋଟି ଭଣ୍ଡା। ଭଣ୍ଡା। ସବୁଥି ବାରଣ ଅଛେ, ଗୁଟେ ଜିନିଷ୍ ଥି ବାରଣ ନି ନା, ପଇସା ଥି ବାରଣ ନି ନା, ଯେନ୍ ବି ଗୋବ ଗୋବ ମାରୁଛେ। ଆଜ୍ଞା ସାର୍, ଆଜ୍ଞା। ନାଇଁ। ଆଜ୍ଞା, ଦେଖୁନ୍ ଆଜ୍ଞା। ମୁଇଁ କାଣା ବୁଝିଲି କି? ହଁ। 56 କୋଟି ଜୀବକେ 52 କୋଟି ଭଣ୍ଡା। ଭଣ୍ଡା। 56 କୋଟି ଜୀବକେ 52 କୋଟି ଭଣ୍ଡାର ଅଛେ ଯେ, ଚାର କୋଟି ଜୀବକେ କେନ୍ କେନ୍ ଜୀବକେ ସେମାନେ ବାରଣ କଲେ ବୋଲିକରି। ସବୁଥି ବାରଣ ଅଛେ, ପଇସାରେ ବାରଣ ନି ନା। ହଁ। ନାଇଁ, ନାଇଁ, ଆଜ୍ଞା, କଥା ସତ୍। ସତ୍ କଥା। ଚଞ୍ଚଲା ଥି ନାଇଁ ନ? ନାଇଁ ନ। ଚାଉଲ ଥି ଅଛେ ଆଜ୍ଞା? ନାଇଁ ନ। ଚାଉଲ ଥି ଅଛେ କେଁ? ନାଇଁ ନ, ନାଇଁ ନ। ଗୁଟେ ବେଲ ଦୁଇଟା ଆର୍ ତିନିଟା ହେବା ତାଲ୍ ମୁଇଁ ହେବା ଆଗେ, ପହଲା ତ ଇତି ଯେନ୍ ବି ଗୋବ କରି ମାରୁଛେ କି ନି? ହଁ ଯେ, ଏଇଟା ଗୁଟେ ଠିକ୍ କଥା ନାଇଁ ହେଲେ। ନାଇଁ ବାବୁ, ସତ୍ ହେ, ଆଜ୍ଞା। ସତ୍ ହେ, ସେମାନେ ବି କହେଲେ ସତ୍। ଗୁଟେ ଦିନ ନାଇଁ ସେ। ଗୁଟେ ଦିନ ନାଇଁ ସେ। ଗୁଟେ ଦିନ ନୁହେଁ ସେ ଯେ ମୁଇଁ ଆଜ୍ଞା ଗୁଟେ ବେଲା ମୁଇଁ ମାନି ନାଇଁ ଯାଇପାରେ। ବାବୁ, ପଇସା ଥି ବାରଣ ନାଇଁ ନା। ବାରଣ ନାଇଁ ନା ପ୍ରକୃତ। ଚାଉଲ ଥି କେଭେ ବାରଣ ନାଇଁ ନ। ବାରଣ ନାଇଁ ନ। ନାଇଁ ନ। ଲୋକ୍ ଜାତି ନାଇଁ ନା। ବାରଣ କରୁଛନ୍। ହାଁ? ଜାତି ସମାଜରେ ବି ବାରଣ କରୁଛନ୍। ଏ ମା, ହେଟା ଛାଡ଼ି କରି। ହଁ। ମଣିଷ ଜନ୍ମ ହେଲା ଗୁଟେ। ଗୁଟେ। ଯେନ୍ନ ବନେଇଛନ୍, ହଁ, ସେମାନେ ହଉଛନ୍ ଖରା। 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 ଖାଲି, ହଁ, ଏବଂ ଗୁଟେ ସ୍ତ୍ରୀ, ଏବଂ ଗୁଟେ ପୁରୁଷ। ଆର୍ କିଏ ଖାଲି ଅଛନ୍? ନାଇଁ ନ, ନାଇଁ ନ। ସଂସାରେ ଦୁଇ ଜଣ ଏକା ଅଛନ୍। ଦୁଇ ଜଣ ଏକା ଅଛନ୍। ଆର୍ ଜଣେ ବି ଅଛନ୍। ଆର୍ କିଏ ବୁଆ? ତିନ୍ ଜଣ। ଥାଉ, ଥାଉ, ଥାଉ। ଥାଉ ବୁଆ, ଥାଉ, ଥାଉ। ହଁ। ତୋର। ହଁ, ଭାଇ। ଥାଉ। ତୁଇ ବି ବେଶୀ ଧୁନି ନାଇଁ ହ। ହାୟ, ହାୟ। ଅଶୋକ ହଉଛୁ ତୁଇ। ହେଲେ ଦୂତୀ ଗୋ, ଏ ଚନ୍ଦ୍ରମୁଖୀ ପଲଙ୍କେ ବସି, ଅଙ୍ଗକୁ ମୋର ଦିଏ ଆଉଁସି। ବାବୁଙ୍କ ଦିଏ ଆଉଁସି। ଚନ୍ଦ୍ରମୁଖୀ ପଲଙ୍କେ ବସି, ଅଙ୍ଗକୁ ମୋର ଦିଏ ଆଉଁସି। ଆଗୋ ତ, ଆଗୋ ତ, ଆଗୋ ତ, ମୋ ନିଦ୍ରା ଭାଙ୍ଗନ୍ତେ, ମୋ ନିଦ୍ରା ଭାଙ୍ଗନ୍ତେ। ଇ ଦେଖିଲି ମାଗି ମୋର୍ ପାସେ ନେଗି ନା, ପାସେ ନେଗି ନା ଗୋ, ପାସେ ନେଗି ନା। ମତେ ଗଲା ରାତି ଦୂତୀ ଖେଲା ସପନ, ଖେଲା ସପନ ଗୋ, ଖେଲା ସପନ। ବରା ହେଲାନ। କେନ୍ତା ଭାବେ ସପନ ଦେଖୁଛେ ଯେ ପିଲା ଏନ୍ତା ହଉଛେ ଗୋ? ହେଲେ ଦୂତୀ ଗୋ, ଚନ୍ଦ୍ରମୁଖୀ ହେଲେ ଯେ ରାଧା, ତା ହସ୍ତ ଲାଗନ୍ତେ ମୋ ନିଦ୍ରା ଭାଙ୍ଗନ୍ତେ। ହଁ, ହଁ। ଚନ୍ଦ୍ରମୁଖୀ ପଲଙ୍କେ ଆସି। ହଁ ଗୋ ବାବୁ। ମୁଇଁ ଯେନ୍ତା ମୋର୍ ପଲଙ୍ଗ ନେ ଏନ୍ତା ଶୁଇଛେଁ ଗୋ ଦୂତୀ। ମୁର୍ଦା ବାଲା ଶୁଇଛୁ। ତ ମୁଇଁ ଏନ୍ତା